ଜୟ ଜଗନ୍ନାଥ। ଏଟା ହଉଛେ ଆମର୍ ରଥଯାତ୍ରା ଦିନର୍ ଭ୍ଲଗ୍, ମାନେ କାଲିର ଭ୍ଲଗ୍। ତ ଆମେ ଗୋଟେ ନୂଆ ବାଇକ୍ ନେଇଛୁଁ, ଯେନ୍ଟା କି ରଥଯାତ୍ରା ଦିନଟା ବହୁତ ଭଲ୍ ଦିନ ବୋଲିକରି କାଲି ହିଁ ନେଲୁ। ଦେଖୁନ୍, ଏଟା ହଉଛେ ସେ ବାଇକ୍, ରେଡ୍ କଲର୍‌ର ହୋଣ୍ଡାର ୟୁନିକର୍ନ। ତ ମୋର୍ ଦାଦାର ହିଁ ସୋରୁମ୍ ଅଛେ, ବେଲେ ସେଇନୁ ହିଁ ଆମେ ଏଇ ଗାଡ଼ିଟା ନେଇଥିଲୁ। ତ ଦାଦା କହେଲା କି ଅନଲାଇନ୍ ସବୁ ଡକୁମେଣ୍ଟ ହେଇଯିବା, ତମକୁ ଆସବାର୍ ନାଇଁ ପଡ଼େ, ମୁଇଁ ପଠେଇଦେମି। ତ ସୋରୁମ୍‌ର ହିଁ ଦାଦା ଦୁଇଟା ଆନିକରି ଗାଡ଼ିଟା ଇନୁ ଆମକୁ ଡେଲିଭର କରିଦେଇଥିଲେ। ତ ଇଥର ତ ରଥଯାତ୍ରା ପୁରା ତାମାନେ ଲଘୁଚାପ ଲାଗି ବର୍ଷା ପୁରା ଲାଗି ରହିଛେ। ଆପଣମାନେ ବି ଯେନ୍ ଯେନ୍ ଏରିଆରେ ଅଛନ୍, ସବୁ ଏରିଆରେ ତ ବର୍ଷା ଏଥର ଲାଗି ରହିଛେ କଣ୍ଟିନ୍ୟୁଅସ୍। ତ ଆଉ ତ କିଛି କରି ନାଇଁ ହେଲା କାହିଁ ଯାଇକରି ରଥଯାତ୍ରା ଦେଖବାର୍ କି କିଛି, କିନ୍ତୁ ଏଇଟା ଗୋଟେ ଆମର୍ ତାମାନେ ନୂଆ ଜିନିଷଟେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ଏନୁ ବାପା ଆଉ ମା ମିଶିକରି ଦୁହି ଜଣ ଗାଡ଼ିକେ ଟିକେ ପହଲା ଘରେ ପୂଜା କରିଦେଇଥିଲେ। ଆଉ ମାନେ ଚକା ମାନଙ୍କୁ ଟିକେ ଧୁଇକରି ଆଉ ସିନ୍ଦୁର, ଚାଉଲ, ଫୁଲ, ଦୀପ ଦେଇକରି ଟିକେ ଭୋଗ ଲଗେଇକରି ଆଉ ଦୀପ ଟିକେ ଦେଖେଇକରି। ଆଉ ପୁରୀ ଖଜା ସ୍ପେଶାଲ ମୁଇଁ ଏଥର ରଥଯାତ୍ରା ଲାଗି ବନେଇଥିଲି। ଆଗରୁ ମୁଇଁ ତାର୍ ଭ୍ଲଗ୍‌ଟା ସେୟାର କରି ସାରିଛେଁ। ତ ଯେନ୍ ମାନେ ସେ ଭିଡ଼ିଓଟା ନାଇଁ ଦେଖି, ମୋର୍ ଚ୍ୟାନେଲରେ ହିଁ ମାନେ ଅପଲୋଡ଼ ହେଇଛେ, ଯାଇକରି ଦେଖିଦେବେ। ଏଥର ରଥଯାତ୍ରା ସ୍ପେଶାଲ ବନେଇଥିଲି ମୁଇଁ ପୁରୀ ଖଜାର ରେସିପି। ବହୁତ ହି ସିମ୍ପଲ୍ ତରିକାରେ ଘରେ ନିଜ ଷ୍ଟାଇଲରେ ଟିକେ ବନେଇଥିଲି। ତ ଏନ ଭୋଗ ଲଗେଇକରି ପୂଜା ସାରିଲା ପରେ ତାପରେ ଆମର ଘରେ ଯେନ୍ ବି ତାମାନେ ଗାଡ଼ି ଘିନା ହେସି, ଆମେ ତାରିଣୀ ମନ୍ଦିରରେ ସବୁବେଲେ ପୂଜା କରସୁଁ। ତ ଇତାର୍ ପରେ ଯାଇକରି ତାରିଣୀ ମନ୍ଦିରରେ ବାପା ଘରେ ଯାଇକରି ପୂଜା କରି ଆସିଥିଲେ। ଆଉ ପାଗ୍ ଦେଖୁନ୍, ପୁରା ବର୍ଷା ତ କଣ୍ଟିନ୍ୟୁଅସ୍ ଲାଗି ରହିଛେ, ଆଉ ପୁରା ଅନ୍ଧାର କରି କରି ତାମାନେ ମେଘୁଆ ବାଦଲ ପାଗ୍ ପୁରା ହେଇଥିଲା। ମାନେ କେତେବେଲେ ଦିନ ହେଇଛେ, ସନ୍ଧ୍ୟା ହେଇଛେ, ଟାଇମ୍‌ର କିଛି ଯେନ୍ତା ଜନା ହିଁ ନାଇଁ ପଡୁଥାଇ। କିନ୍ତୁ ବହୁତ ଦିନର ତାମାନେ ଏକ୍ସେସିଭ୍ ଗରମ ଲାଗଲା ପରେ ଏଇ ବର୍ଷା ଟିକେ ଶାନ୍ତି ବି ଲାଗୁଥିଲା, ବହୁତ ଭଲ୍ ବି ଲାଗୁଥିଲା। ଆଉ ଏତେ ସୁନ୍ଦର ୱେଦରରେ ମୁଇଁ କାଣା ଖାନା ବନେଇଥିଲି, ସେଟା ବି ଆଜି ମୁଇଁ ଦେଖଉଛେ ଆପଣମାନଙ୍କୁ। ଦେଖୁନ୍, ସକାଲୁ ସକାଲୁ ଏଟା ଜଲଖିଆରେ ଥିଲା ଚନା ତରକାରୀ, ତେତେଲ୍ ଝୋଲ୍, ଆଲୁ ଚପ୍ ଆଉ ବରା। ଆଉ ଲଞ୍ଚରେ ସିମ୍ପଲ୍ ହିଁ ଥିଲା। ଆଉ ସନ୍ଧ୍ୟାରେ ଏଇଟା ଟିକେ ବର୍ଷା ପାଗ ଲାଗି ଗରମ ଚାହା ସାଙ୍ଗେ ନଲି। ତ ଏତ୍କି ହିଁ ଥିଲା ମୋର୍ ଭ୍ଲଗ୍, ଛୋଟେ ହିଁ ଭ୍ଲଗ୍ ଏ। ବର୍ଷା ଲାଗି ତ କାହିଁ ଯାଇନାଇଁ, କିଛି କରିନାଇଁ। ଭିଡ଼ିଓଟା ଯଦି ଭଲ୍ ଲାଗଲା ତ ଗୋଟେ ଲାଇକ୍ କରିଦେବେ। Thank you.